ଖରା ବର୍ଷା ଦିନେ ଚଟ୍ କରୁଛେ। ଆମେ ଇଟା ବାହାରଲୁ ଜଗଦମ୍ବା ଇଟା ଗାଧବା ଲାଗି ୱାଟରଫଲ୍। ତ ଚାଲ ଦେଖମା କେନ୍ତା ଗାଧମୁ, କାଣା ଏନ୍ଜୟ କରମୁ ସବୁ, ଚାଲ ଦେଖମା। ତ ଇଟା ଆମେ ଗାଡ଼ି ଥି ବସଲୁ ରେ, ଚାବି ମତେ ଧରେଇ ଦେଇଛନ୍, ମୁଇଁ ଚଲାମି, ଲେକିନ୍ ଏଖେନ୍ ନି ଚଲେ, ହଇରାଣ ହେଇଯାଇଛେଁ। ବେଲେ ଅଧା ଦୂର ଚଲାବେ, ଆଉ ତାର ବାଦ ମୁଇଁ ଚଲାମି। ଧର ଚାବି। ବାହାରି ଯାଇଛୁଁ ଅଲରେଡି, ଦେଖି ପାରୁଥିବ। ତ ପେଟ୍ରୋଲ ଟିକେ ଭରବାର ଅଛେ, ଗାଡ଼ି ଥି କମ୍ ଅଛେ ତ। ଚାଲ, ବହୁତ ସାରା ଏନ୍ଜୟ କରି କରି ଦେଖମା। ସେ ଦେ ଜାନି ପକାବେ, ସେ ଜାନି ପକାବା। ନା ତ ଦେତି ନ। ପଠେଇ ଦେଇଛନ୍ ପେଟ୍ରୋଲ। 500 ନମ୍ବର ନି ରଖି। ଛୋଟ୍ଟେ ଥିଲି ବେଲେ ଆସିଥିଲି ଚନ୍ଦ୍ରାସେନୀ ବ୍ରିଜ୍। ଏଟା ମନ୍ଦିରଟା ପଦ୍ଦି ରହିଗଲା, ଆଉ ବ୍ରିଜ୍‌ର ସେ ଆଗଦି ଆଦେ ଦେଖି ପାରୁଥିବ, ସେ ହେଟା ମନ୍ଦିର। ଆଗ ଆଇଥିଲୁ, ବହୁତ ଦିନ ବାଦ ଆଇଥିଲୁ, ଆଉ ବହୁତ ଦିନ ବାଦ ଆଇଥିଲୁ। ଯେତେବେଲେ ଚନ୍ଦ୍ରାସେନୀ ଆସିଥିଲୁଁ ହେ ଛୋଟ୍ ଟାଇମ୍‌ରେ, ହେତେବେଲେ ତ ୱାଟର୍ ପାର୍କ ନି ବନିଥାଇ, ତ ଏବେ ବନି ଯାଇଛେ, ସୋର୍ ପାଇଲୁଁ, ଆଇଛୁଁ ଦେଖି, ଚାଲ ଦେଖମା। ଅଲରେଡି ଆମେ ପହଞ୍ଚି ଗଲୁନ, ଦେଖି ପାରୁଥିବ ଜଗଦମ୍ବା। ଗାଡ଼ି ମଟର ବହୁତ ପୁରା ସାଇଡ୍ ଆଡ଼େ ଲାଗିଛେ। ଆମର ଗାଡ଼ିଟା କେନ୍ଦି ରଖମୁ ଯେ ତ ଜନା ନି ପଡ଼ବାର୍। ବାକି ବାହାରୁ ଦେଖିଲେ ତ ଇ ଟ୍ରକ୍ ଛେକିଦେଲା, ହେଟ୍। ट्रक हट गया है। देखो, ये वाला है। ଆମର ଟିକେଟ୍ ମିଲି ଯାଇଛେ, ଦେଖି ପାରୁଥିବ। ଏଇଟା ମୋର୍ ଦଦା ଗୁଟେ କାଟି କରି ହେଇଛେ, ଯେ ଲେଖା ହେଇଛେ ମୋର୍ ନାଥି। 2450 ଟଙ୍କା ନେଇଗଲେ। 2450 ଟଙ୍କା ନେଇଗଲେ। ପାଞ୍ଚଟା ଟିକେଟ୍ କେ। ପାଞ୍ଚଟା ଟିକେଟ୍ କେ। ତ ନାଇଁ, ହେଇ ସବୁ ଜିନିଷ୍ କହେବାର୍ କେ ଆମକୁ ଟିକେ ପସନ୍ଦ ନି ଲାଗେ। ତ ଆଗଦି ଚାଲ, ଭିଡିଓ ଭିତରକେ ଯାଉଛୁଁ, ଏନ୍ଜୟ କରମୁ ଯେନ୍ଟା, ସେଟା ଦେଖାମି। ଲାଇନ୍ ଲାଗିକରି ଅଛନ୍ ଯେ, ତ ଭିତର ଦେଖି ପାରୁଥିବ, ଆତା ଇଟା ଏନ୍ତା ଗୁଟେ ଗୁଟେ ପିନ୍ଧାସନ୍। ଆମର ଯାହା ପାର୍ଟି ବାଲେ ଆଇଛୁଁ, ଆମେ ଯାହା ପାର୍ଟି ବାଲେ ଆଇଛୁଁ, ଦେଖ ଏନ୍ତା ସଭେ ଫଟୋ ହେଇଛୁଁ, ବେଲ୍ ଆଲ୍ ମାଲ୍ ହଜି ହୁଜା ଯିମୁ କହିକରି ଇଟା ଭିଡିଓ। ଆମେ ଭିତରକେ ଢୁକି ଯାଇଛୁଁ, ଦେଖି ପାରୁଥିବ। ଏଦି ଡିଜେ ବାଜୁଛେ, ବରାତି ଆଲା ଲେଖା ଲାଗୁଛେ ଆମକୁ। ଆରେ, ପାଇପ୍ ଦେଖିକରି ଚାଲ। ବାକି ଆମେ ଆଇଛୁ, ଇନ କାଣା କାଣା ମିଲସି ଯେ ଆମେ ନି ଜାନି। ତ ଏଖେନ୍ ଆମେ ପ୍ରବେଶ କଲୁ ଭିତର। ଏଠି ପହଞ୍ଚି ଜାଗା ନିକେ। ବହୁତ ଭିଡ଼ ହେଇଯାଇଛି। कौन हैं ये लोग? ଆଉ ଗଧା ବୁଡ଼ା ଟିକେ କର୍ମୁ। ଦେଖି ପାରୁଥିବ, ତାଲା ମରା ହେଇଛେ। ମୋବାଇଲଟା ଧରିକରି ଗାଧେଇ ଯିମୁ, ବାକି ଯାହା ସାମାନ ଆଣିଛୁ ଏ ଭିତରେ ଛାଡ଼ି କରି ଯିମୁ। कहाँ से आते हैं ये? ଆମେ ବେଲେ ତମକୁ ଭିଡିଓ ଥି ଦେଖାମୁ। ଏନ୍ଜୟ କରୁଛୁ। ଲେକିନ୍ ଭିଡିଓଟା ଲାଷ୍ଟ ତକ୍ ଦେଖବାର୍ କେ ଚେଷ୍ଟା କରବେ। ଠିକ୍ ହେ? ଭିଡିଓ ଲାଇକ୍ ନି କଲେ ବି ଦେଖବ, ବାକି ଦେଖିକରି ଏନ୍ଜୟ ତ କରି ପାରବ। ये है कपड़ा काउंटर। ଦେଖି ପାରୁଥିବ, ଲେଖା ହେଇଛେ 100 ଟଙ୍କା, 200 ଟଙ୍କା, 50, 200, ସବୁ ଏଟା ଅଛେ। ବାକି ଆମେ କେତେ ଟଙ୍କା କଟେଇଛୁଁ, ବାକି ଯେ ଟିକେଟ୍ କଟେଇଛନ୍ ତ ସେମାନେ କଟଉଛନ୍, ବାକି ଆମେ ଏନ୍ଜୟ କରୁଛୁଁ। ଏଟା ଧରିକି ଯାଉଛେ, ସେ ଉପରୁ ମୁଇଁ ଏନ୍ତା ସରିଲିମି, ବାକି ଏଠି ସେଠି ହେଇଗଲେ ଆକ୍ସିଡେଣ୍ଟ ହେଇପାରେ, ବାକି ଆକ୍ସିଡେଣ୍ଟ ହେଲେ ପାନି ପଡ଼ମି। ତୁଇ ତୋର୍ କାଁ କରୁଛୁ, ବୋତଲେ କାଁ ବଇଛୁ ପୁରା। ଆରେ ରେ, ଖୁସିରେ ଛୋଟେ ପଳେଇଲା। ସାଲା। Video, video. ଦେଖେ ବଡ଼ ଫୁଲ୍ ଏନ୍ଜୟ। ଆମେ କେନ୍ସି ରେ ନିହା ଯାଉ, ଏମାନେ କେନ୍ତା ଦେଖଉଛନ୍ ଦେଖବ। ଏ ମୋର୍ କୁର୍ତ୍ତା ରେ! ମୋର୍ କୁର୍ତ୍ତାକେ ଛାଡ଼ିକରି ମୁଇଁ ପଲେଇ ଯାଉଥିଲି ଆଗଦି। ଆସ ପାର୍ଟି ବାଲେ ଏନ୍ଜୟ କର୍ମା। ଚାଲ। ଆନ ମୋବାଇଲ ଚାଲ। ବାଲ୍ଟିରେ ପାନି ଭରୁଛେ, ଯେତେବେଲେ ଭରବା, ସେତେବେଲେ ଇ ତଲେ ପଡ଼ବା। ଦେଖ, ଭରୁଛେ। ତଲେ କେତେ ଭିଡ଼ ଦେଖି ପାରୁଥିବେ। ଦେଖ, ଇ ସେଠୁ ବାଲ୍ଟି ନିଆ ପରେ ଦେଖେଉଛେ ଆଣିକିରି। ଏଇଠି ଦେଖ, ଲହଡ଼ା। ଏଇଠି ଦେଖ, ଏଇଟା ଅଧା ବାଲ୍ଟି ଭରବାର୍‌କେ ଆଉ ଟିକେ ଅଛେ। ଭରବା ନିଆ ଭରେ। ଯେତେବେଲେ ଭରବା, ହେତେବେଲେ ରୁପେ ହେଇଯିବା ତା ମନେ। ଆଉ ଇନ ଯାହା ଖାଡ଼ା ହେଇଛନ୍, ତାକର୍ ମୁହଁରେ ପଡ଼ବା। ଆରେ ପଡ଼ିଗଲା, ଇଏ! ବାଲ୍ଟିନେ ପଡ଼ବାର୍‌କେ ଆମକୁ 5 ମିନିଟ୍ ଲାଗି ଯାଉଛେ। ଦେଖି ପାରୁଥିବ, ଆମର୍ ପାର୍ଟି ବାଲେ କେନ୍ତି ପଲେଇ ଗଲେ, ମତେ ମୋବାଇଲକେ ଧରେଇ ଦେଇଛନ୍ ଆଉ ପଲେଇ ଯାଇଛନ୍। ସବୁଆଡ଼େ ପାଏନ୍ ପଡୁଛେ। ମୁଇଁ ତ ସବୁବେଲେ କମେଡି କଲେ ଥୁଡ଼େ ହେବା। ଦେଖ, ଇଟା ଗୁଟେ କାଁଡ଼ିଆ ଯେ ପାଏନ୍ ପଡୁଛେ। ଇରେ ଲୋକ୍ ଗୁରା ସଲୁଛନ୍। ଇସ୍, ଖାରାଥି ମତେ ପୁରା ଗୋଡ଼ ଚଟ କରୁଛେ। ବାଗୋ, ଏତେ ଚଟ୍। ମୋବାଇଲ ଧରେଇ ଦେଇଛନ୍, ଚଟ୍ କରୁଛେ। ଇଦେ ମୁଇଁ ଫେର୍ ଭିଡ଼ିଓ କରୁଛେ। ବାବା। ଏକଲା ଛାଡ଼ିକରି ଅଲଗା କେନ୍ତି ପଲେଇ ଗଲେନ। ମୁଇଁ ତାହାକୁ ଦୁଇ ରନ୍ ହେଇଗଲାନ, ଇ ଜାଗାଥି ଖୋଜୁଛେଁ, ଇ ଜାଗାଥି ମତେ ମୋବାଇଲ ଦେଇଥିଲେ ସାଙ୍ଗ ଗୁଡ଼ା। ତ ମୁଇଁ ତାହାକୁ ଖୋଜୁଛେଁ, ଇ ଜାଗାଥି ମୁଇଁ ନିହା ପାଏ ଫଟୋ ହେମୁ କହୁଛନ୍, ମୋବାଇଲକେ ମତେ ଧରେଇ ଦେଇଛନ୍ ସେମାନେ। ଇହାଦେ ଢୁକଲୁ। ଖରା, ଖରା, ବହୁତ ଖରା ଚିଉଛେ। ଖରା ମାସର ଦିନେ ତ ଏଇ ଯୋଉ ଖରା ତ ଚିଆବା। ଆଉ ଯଦି ବାହାରି ଗଲୁନ, ୱାଟର ପାର୍କ ଭିତରୁ ବାହାରି ଯାଇଛୁ। ତ ସେନ ହାତେ ଗୁଟେ ପିନ୍ଧବାର୍କେ ଦେଇଥିଲେ, ସେ ପିନ୍ଧବାର୍ଟା ଆଇଲା ବେଲେ ନେଇଗଲେ, ହାତୁ ଛିଣ୍ଡେଇ କରି ନେଇଗଲେ। ମୁଇଁ ଘରକେ ନେଲେ ଚଲବା କେଁ କହିଲି ଯେ ନାଇଁ ଚଲେ କହିଲେ। ତ ଆମେ ଫାଇନାଲି ଘରକେ ଯାଉଛୁ। ଯଦି ଭିଡିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାର୍ କେ ନି ଭୁଲବେ। ଆଉ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ କେ ଚେଷ୍ଟା କରବେ।